ହ୍ୟାଲୋ ଏଭ୍ରିୱାନ୍, ଜୁହାର। ଆପଣ ସବକୁ ମୋର୍ ଚ୍ୟାନେଲ୍‌କେ ବହୁତ ବହୁତ ସ୍ୱାଗତ। ତ ଚାଲୁନ୍, ଆଜି ଆମର ଝୁନଗା ଦାଏଲ୍ ଆଉ ଅରୁଆ ଚାଉଲର ବୁବରା ପିଠାଟା ବନାମା। ଇଟା ବନାବା ଲାଗି ବହୁତ ସହଜ ଏ, ଆଉ ହେନ୍ତେ ବି ଇଟା ଆମର୍ ତିହାରଟା ଆସୁଛେ ନ, ରାଖୀ ତିହାରଟା। ଆଉ ଯଦି ଆପଣଙ୍କୁ ଝଟପଟ କାଣା ଯଦି ପିଠା ବନାବାର ଅଛେ, ତ ଇ ପିଠା ବନାବେ, ଦେଖିବେ ସମସ୍ତଙ୍କୁ ହିଁ ବହୁତ ଭଲ୍ ଲାଗ୍‌ବା। ଆଉ ଇଟା ବହୁତ ହେଲ୍ଦି ବି। ଆମେ ଚିନି ଜାଗାରେ ଇଟା ଗୁଡ଼ର ୟୁଜ୍ କରି କରି ଇ ପିଠାଟା ବନାମା। ଦେଖୁନ୍ କେନ୍ତା ଦିଶୁଛେ, ତାର୍ କଲର୍‌ଟା କେତେ ବଢ଼ିଆ ଆସିଛେ। ଆଉ ଇଟା ବହୁତ ଜଲ୍ଦି ବି ବନି ଯାସି। ତ ଚାଲୁନ୍, ଇ ରେସିପିଟା ବନାମା। ଆଉ ଯଦି ଇ ରେସିପିଟା ଆପଣଙ୍କୁ ଭଲ୍ ଲାଗ୍‌ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ ଫଲୋଟେ ଜରୁର ହିଁ କରିବେ। ତ ଇଟା ଦେଖୁନ୍, ତ ମୁଇଁ 1 କପ୍ ଏଥିରେ ଆମର୍ ଯେନ୍ ଚୁପା ଛଡ଼ା ବାଲା ଯେନ୍ ଝୁନଗା ଦାଏଲ୍‌ଟା ଥିସି, ସେଟା ନେଇଛେଁ। 1 କପ୍ ଝୁନଗା ଦାଏଲ୍‌ରେ ଇଟା ମୁଇଁ 3 କପ୍ ଅରୁଆ ଚାଉଲଟା ନେଇଛେଁ। ଆଉ ଝୁନଗା ଦାଏଲ୍‌ରେ ଏନ୍ତେ ଦେଖବେ ଏନ୍ତା କଲର୍ ମାନେ ଲାଗିଥିସି, ତ ସେଟା ଦୁଇଟାକେ ଏକା ସାଙ୍ଗେ ଭିଜେଇ କରି ରଖିଦେଇଥିନି, ତ ସେଥିଲାଗି ତାର୍ କଲର୍‌ଟା ଏନ୍ତା ଆସିଯାଇଛେ। ତ ତିନ୍‌ରୁ ଚାର୍ ତକ୍ ଭଲ୍‌ସେ ଝୁନଗା ଦାଏଲ୍ ଆଉ ଅରୁଆ ଚାଉଲକେ ଧୁଇ ନେଇଯିବେ, ତ କଲର୍ ଛାଡ଼ିଯିବା ଦେଖବେ। ଆଉ ଏଥିରେ ମୁଇଁ ଚିନି ନାଇଁ ଦେଇକରି ଇଟା ମୁଇଁ ଗୁଡ଼୍ ଦେଇଛେଁ। ତ ତିନ୍ ଚାର୍‌ଟା ଇଟା ମୁଇଁ ଭେଲି ଗୁଡ଼୍‌ଟା ନେଇଯାଉଛେଁ। ସାଧା ଏନ୍ତି ଯେନ୍ କପ୍‌ରେ ସବୁ ମେଜର୍ କରିନେଇଥିବେ, ସେ କପ୍‌ରେ ଗୁଟେ ଗିନା ମେତାନ୍ ଚିନିର ବି ୟୁଜ୍ କରିପାରବେ। ମତଲବ୍ ମୁଇଁ ସେ ଗିନାରେ ହିଁ 1 କପ୍ ପାଖାପାଖି ଗୁଡ଼୍‌ଟା ନେଇଯାଇଛେଁ। ଆଉ ଯଦି ଯେତେବେଲେ ଆପଣ ବୁବରା ପିଠାଟା ବନାବେ, ଯଦି ଆପଣଙ୍କୁ ଗୁଡ଼୍‌ର କ୍ୱାଣ୍ଟିଟି ଯଦି କମ୍ ଲାଗଲା, ମିଠା ଯଦି କମ୍ ଲାଗଲା ବେଲେ, ସେ ଜାଗାରେ ଆପଣ ଚିନିର ବି ଟିକେ ୟୁଜ୍ କରିପାରବେ, ଦେଇପାରବେ। କି ଯଦି ଆପଣଙ୍କର ପାଖେ ଯଦି ସାଧା ଯଦି ପାନି ବାଲା ଗୁଡ଼୍ ଅଛେ, ତ ସେଟା ବି ଦେଇପାରବେ। ତ ଏଠି ଦେଖୁନ୍, ମୁଇଁ ଯେନ୍‌ଟା ଆମର୍ ବେଟର୍‌ଟା ଥିଲା, ସାଧା ଆମର୍ ଚାଉଲ୍ ଆଉ ଝୁନଗା ଦାଏଲ୍‌ଟା ଥିଲା, ସେଟାକେ ଏନ୍ତା କରି ଗ୍ରାଇଣ୍ଡ କରିନେଇଗଲିନ। ଆଉ ତାର୍ ଥିକନେସ୍‌ଟା ଦେଖୁନ୍, ଏନ୍ତା ହେବାର୍ କଥା, ଏନ୍ତା ଟିକେ ରନି ହେବାର୍ କଥା, ଏନ୍ତା ଫଟ୍ ଫଟ୍ ବି ଏନ୍ତା ପୁରା ପାନିଆ ନି ହେବାର୍ କଥା। ତ ମୁଇଁ ଇଟା ଦୁଇଥର କରି କରି ଗ୍ରାଇଣ୍ଡ କରିନେଇଗଲିନ। ଗ୍ରାଇଣ୍ଡ କରିସାରଲା ସାଙ୍ଗେ ହିଁ ଫ୍ଲେଭର୍ ଲାଗି ଏଥିରେ ମୁଇଁ ଟିକେ କଟା ନଡ଼ିଆ ଦେଇ ଦେଇଛେଁ, ତାର୍ ସାଙ୍ଗେ ନୁନ୍ ଦେଇ ଦେଇଛେଁ, ତାର୍ ସାଙ୍ଗେ ବାସ୍ନା ଲାଗି ଇଲାଇଚି ଦେଇ ଦେଇଛେଁ ଆଉ ଲବଙ୍ଗ ଦେଇ ଦେଇଛେଁ। ଦୁଇଟା କେନ୍ତା କରି କୁଟି କୁଟି ନେଇଯିବେ ସାଧା ନର୍ମାଲି। ଆଉ ଯଦି ଆପଣଙ୍କୁ ଟିକେ ଭଲ୍‌ସେ ଦରକାର, ଟିକେ ଫୁଲା ଫୁଲା ବାଲା ବୁବରା ଦରକାର ବେଲେ, ଯେତେବେଲେ ଆପଣ ବେଟର୍‌ଟା ବନାବେ, ବେଟର୍ ବନେଇ ସାରଲା ସାଙ୍ଗେ ହିଁ 1 ଘଣ୍ଟା ପାଖାପାଖି ଫ୍ରିଜ୍‌ରେ ଟିକେ ରେଷ୍ଟ କରବାର୍ ଲାଗି ଛାଡ଼ିଦେବେ। ଇଟା ବହୁତ ଭଲ୍‌ସେ ଫୁଲି କରି ହେସି। ଆଉ ଯଦି ଫଟାଫଟ ଇଟା ବନାମା ବେଲେ ଇଟା ନି ଫୁଲେ, ସାଧା ନର୍ମାଲ୍ ହିଁ ବୁବରାଟା ଆସ୍‌ବା। ବାକି ଯେତେବେଲେ ବେଟର୍‌ଟା ସବୁ ବାଟି ବୁଟା କରି ରଖ୍‌ବେ ଆଉ ଫ୍ରିଜ୍‌ରେ 1 ଘଣ୍ଟା ଲାଗି ରଖିଦେବେ, ଦେଖବେ ବୁବରାଟା ଏକଦମ୍ ଫୁଲି କରି ପୁରା ସଫ୍ଟ ହେଇକରି ଆଏସି। ତ ସେଥିର୍ ଲାଗି, ନାଇଁ ତ ଯଦି ଆପଣଙ୍କୁ ଫ୍ରିଜ୍‌ରେ ରଖବାର୍ ନି ନ ବେଲେ ସାଧା ବାହାରେ ବି 2 ଘଣ୍ଟା ଲାଗି ଇଟାକେ ଛାଡ଼ିକି ରଖିଦେବେ। ତ ମୁଇଁ ଗୁଟେ ଜାଗାରେ ଇଟା ଘି ଆଉ ତେଲ୍‌ର ୟୁଜ୍ କରିଦେଲିନ। ଘି ଆଉ ତେଲ୍‌କେ ମିକ୍ସ କରି କରି ମୁଇଁ ନେଇଛେଁ, ଗରମ୍ କରବାର୍ ଲାଗି ଇଟା ଦେଇଥିନି। ଆଉ ଏନ୍ତା କରି ଗୁଟେ ଛୋଟ୍ ସାଇଜ୍‌ର ଡୁଆଟେ ନେଇଯିବେ ଆଉ ଗୁଟେ ଡୁଆ ସାଙ୍ଗେ ସାଙ୍ଗେ ହିଁ ଲଗେଇଦେବେ ତେଲ୍‌ରେ। ତେଲ୍‌ଟା ଗରମ୍ ହେଇ ସାରଲା ସାଙ୍ଗେ ହିଁ ମିଡ଼ିୟମ୍ କରିଦେଇଥିବେ ଫ୍ଲେମ୍‌ଟାକେ। ଆଉ ଇଟା ଏନ୍ତା ଦେଖୁନ୍, ଯେତେବେଲେ ବେଟର୍‌ଟା ଦେବେ, ଏନ୍ତା କରି ଉପରେ ଟିକେ ଛିତ୍‌କେ ଛିତ୍‌କେ କରି ତେଲ୍‌ଟା ଦେବେ, ତ ଇଟା ବହୁତ ଭଲ୍‌ସେ ଫୁଲସି। କେନ୍ତା କରି ଫୁଲି କରି ହେଇଛେ ଦେଖୁନ୍। ତ ଏନ୍ତା କରି କରି ତଲ୍ ଉପର୍ କରି ଦୁଇଥର ଇଟାକେ ଭଲ୍‌ସେ ଫ୍ରାଏ କରିନେଇଯିବେ, ଏକଦମ୍ ବ୍ରାଉନ୍ ହେବାର୍ ତକ୍। ଇଟା ଦେଖୁନ୍ ତାର୍ କଲର୍‌ଟା। ତ ଇ ରେସିପି ଦେଖବାର୍ ଲାଗି ଯେତେ ସୁନ୍ଦର ଆଉ ଯେତେ ବଢ଼ିଆ ଲାଗୁଛେ, ବନାବାର୍ ଲାଗି ସେତେ ହିଁ ସହଜ। ଆଉ ଇ ରେସିପିକେ ଥରେ ଘରେ ଜରୁର ଟ୍ରାଏ କରୁନ୍ ଆଉ କେନ୍ତା ଲାଗଲା କମେଣ୍ଟରେ ଜରୁର ବତାବେ। ଲାଷ୍ଟ ତକ୍ ଦେଖବାର୍ ଲାଗି thank you, thanks for watching.